ହାଇ ଗାଇଜ୍, ନମସ୍କାର। ଲକି କାଲସେ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣଙ୍କୁ ବହୁତ ବହୁତ ସ୍ୱାଗତମ। ଇଟା ମୋର୍ ଫାର୍ଷ୍ଟ ଟାଇମ୍ ବ୍ଲଗ୍ ଭିଡ଼ିଓ ଏ। ଅତି କାଣା ଇଆଡ଼୍ ସିଆଡ଼୍ କଥା ଯଦି କହିଥିମି, ମତେ ମାଫ୍ କରବ। ମୁଇଁ ତ ହେନ୍ତା ନାଇଁ ଭାବବାର୍ ଯେ ମୋର୍ ଟୁ କସକଠିଆ କଥାବାର୍ତ୍ତା ବାହାରୁ ବୋଲି। ଆପଣଙ୍କୁ ଯେନ୍ତା ଭଲ୍ ଲାଗ୍ବା, ହେନ୍ତା ଭିଡ଼ିଓ ମୁଇଁ ବନେଇକି ଦେଖାମି। ତମେ ଭାବୁଥ, ଏ ରଥା ଗୁଟେ ଧରିକି କାହିଁ ଯାଇଛ? ସାଙ୍ଗେ ଛତା ଅଛେ। କାଁଥି ଲାଗି ମୌସମଟା ଦେଖିପାରବେ, ପୁରା କୁହୁଡ଼ି ଢାପି, ପୁରା ମେଘ ପୁରା ଢାପି ଆନୁଛେ। କାଁଥି ଲାଗି ବର୍ଷା ହଉଛେ ବର୍ତ୍ତମାନ। ଇଟା ମୁଇଁ ଯାଇଛେଁ ଆମର୍ ଖେତ୍କେ, ଏନେ ଟ୍ରାକ୍ଟର ନେଇକରି ଜୁତାମା ଆରୁ ଆଏର୍ ଚଷା ଚୁଚି କରି ପଲେଇ ଆଏମା। ଆମର୍ ଖେତ୍ ପୁରା ଜଙ୍ଗଲ ଭିତରେ ଅଛେ, ଆପଣଙ୍କୁ ମୁଇଁ ଦେଖଉଛେ, ଦେଖବେ। ଇଟା ଦେଖୁନ୍, ପୁରା ଜଙ୍ଗଲ ଅଛେ। ବର୍ତ୍ତମାନ ମୁଇଁ ଆମର୍ ଖେତ୍କେ ନାଇଁ ଯିବାର୍ ତାଲି, ଇଟା ମୁଇଁ ବହୁତ ଦୂରେ ଅଛେ। ତଥାପି ମୁଇଁ ଚାଲତେ ଯାଉଛେଁ, ଚାଲତେ ତଥାପି 10-15 ମିନିଟ୍ ଲାଗିଯିବା। ହେତେ ଦୂରେ ଆମର୍ ଖେତ୍ଟା ଅଛେ। ଇଟା ରୋଡ୍ ସାଇଡ୍ ଏ। ଦେଖ, ପୁରା ଜଙ୍ଗଲ ଏରିଆ। କାହିଁ ନେ ଘର୍ ନାଇଁ କି ଦୁଆର୍ ନାଇଁ, ଲାଇନ୍ ବି କିଛି ନାଇଁ, ଖାଲି ଜଙ୍ଗଲ, ଏକଲା ଯିବାର୍ ପଡ଼ବା। ନିଜର କାମ ନିଜେ ତ କରବାର୍ ପଡ଼ବା। ଆମେ ହେନ୍ତା ବି ହାଇ ଫାଇ ଘର୍ ବାଲା ନାଇଁ, ପୁରା ଲୋ ଏ। ମତେ ଟିକେ ସପୋର୍ଟ କରୁନ୍ ଆର୍ ମୋର୍ ଭିଡ଼ିଓକେ ଟିକେ ସେୟାର କରବେ, ଯେନ୍ତା ଲୋକ୍ ଆରୁ ବି ଦେଖିପାରବେ। ଲୋକ୍ କହେସନ୍ ଯେ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୋଲିଦେଲେ ସାଙ୍ଗେ ସାଙ୍ଗେ ଭାଇରାଲ୍ ହେଇଯିବ ବୋଲି। ମୁଇଁ ତ ଇଟା ଫାର୍ଷ୍ଟ ଟାଇମ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫାର୍ଷ୍ଟ ଟାଇମ୍ ବି ଭିଡ଼ିଓ ବନଉଛେଁ। ମୁଇଁ କେନ୍ତା ଜାନ୍ମି କେନ୍ତା କରି ଭାଇରାଲ୍ ହେସନ୍, କେନ୍ତା କରି ଆଗ୍କେ ବଢ଼ସନ୍। ଆପଣଙ୍କର ଯଦି, ତମର୍ ମାନଙ୍କର ଯଦି ମୋର୍ ଉପରେ ହାତ ରହେବା ବୋଲେ ମୁଇଁ ଆଗ୍କେ ବି ବଢ଼ି ପାରମି ଆର୍ ନୂଆ ନୂଆ ଭିଡ଼ିଓ ବି ଦେଖେଇ ପାରମି। ଇଟା ମୁଇଁ ଚାଲତେ ଯାଉଛେଁ। ତଥାପି ବହୁତ ଦୂର ହେବା ଆମର ଖେତ୍ଟା। ବସ୍ତିରୁ ମୁଇଁ ଇଟା ତ ବହୁତ ଅଧା ପଲେଇ ଆଇଛି। ବୋଲେ ଆମର୍ ଗାଁରୁ ଅଧା ବାଟ ଆଇନି, ତାର ଅଧା ବାଟ ଅଛେ ତ ବର୍ତ୍ତମାନ। ଆମେ ଯେନ୍ଟା ମାନେ ଯଦି ଏନ୍ତା ବର୍ଷା ହେବା, ଗୁଟେ ଲେଖାନ୍ ବୋଲେ ଖେଲୁଁ, ଖେଲୁଁ। ସେ ଜମାନା ଗଲା ହେ, ଆମେ ଛୋଟ୍ରୁ ବହୁତ ବଡ଼୍ ହେଲାନି। ଆପଣମାନଙ୍କୁ ମୋର୍ ଗୁଟେ ରିକ୍ୱେଷ୍ଟ ହେ, ମତେ ସପୋର୍ଟ କରୁନ୍ ଆର୍ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରୁନ୍। ଲୋକ୍ କହେସନ୍, ତୁଇ କାଣା ଭିଡ଼ିଓ ବନାବୁ, ଏନ୍ତା କରବୁ, ତୋର୍ ମୁହଁ ତ ବାନର ମୁହଁ ଏନ୍ତା ଦେଖାଯାଉଛି। ହେଲେ କାଁ କରବୁ, ମୋର୍ ମୁହଁ କାଣା ବାନର ମୁହଁ? ହେଲେ ମତେ ଭିଡ଼ିଓ ବନାବାର୍ ଲାଗି ସଉକି ହେ, ମୋର୍ ସଉକ୍। ହେଲେ କାଁ କରବୁ? ନା ଆମର୍ ପାଖେ ପଇସା ଅଛି, ନା ମୋବାଇଲ୍ ଅଛି। ଇଟା ବହୁତ ପୁରୁଣା ଫଟା ଟୁଟା ମୋବାଇଲ୍ ରଖିଛି, ଇଟା ବନଉଛି। ଇଟା ଦେଖିପାରବେ, ଇଟା ପୁରା ଜଙ୍ଗଲ ଅଛି। ହେଲେ ବର୍ତ୍ତମାନ ମୁଇଁ ଇଆଡ଼େ ଚାଲି ଚାଲି ଯାଉଛି। ଓହୋ। ଯେନ୍ତା କି ବାଘ ଭାଲୁ ବାହାରିବେ, ହେନ୍ତା ଜଙ୍ଗଲ ଅଛି। ଏବେ କପା ଗଛ୍ ମାନେ ଦେଖ, ବଡ଼ ବଡ଼ ହେଇଗଲାନ। ବର୍ତ୍ତମାନ ବୋଲେ ଗାର୍ କରବାର୍ ହେଇଗଲାନ, ହେଲେ ନାଇଁ କରବାର୍ ତାଲି। ବର୍ଷାଟା ଆସିଗଲା, ଚାଲ ଆମେ ଛତାଟା ଉଠେଇଦେମା। ବର୍ଷା ହେତେ ଜୋର୍ ନାଇଁ ହେବା, ଟିକେ ଟିକେ ହଉଛେ, ଲେକିନ୍ ଉଢ଼ବାର୍ କେ ପଡ଼ବା। ଘରୁ ଯଦି ଭିଜି ଭିଜି ଯିମା, ହେନେ ଫେର୍ ବି ତ କାମ୍ କରବାର୍ ପଡ଼ବା। ତଥାପି ହେନେ ବି ବହୁତ ଘଣ୍ଟେ, 2-3 ଘଣ୍ଟା ବି ଯେନ୍ ପର୍ଯ୍ୟନ୍ତ ଆର୍ ଚଷା ନାଇଁ ସରବା, ହେଦିନ ତ ଭିଜବାର୍ ପଡ଼ବା। କାଁଜେ ଏତେ ବେଲେ ଭିଜିକିରି ଯିମା। ଆପଣମାନେ ସପୋର୍ଟ ନିହାତି କରବେ, ମୋର୍ ଆଶା ଅଛେ। ବହୁତ ଯାରା, ବହୁତ, ବହୁତ, ବହୁତ ଇଟାକେ ସେୟାର କରବେ ଭିଡ଼ିଓଟା, ଯେନ୍ଟା ମୋର୍ ଆଗକେ ଭିଡ଼ିଓ। ଭିଡ଼ିଓ ବନେଇକରି ଆପଣଙ୍କୁ ଦେଖେଇ ପାରମି। ପୁରା କଦ ପିଚ୍ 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 ହେଇଯାଉଛେ, ମାଡ଼ବାର୍ ଲାଗି ତ ପଡ଼ବା। ବୁଜୁର୍ଗ ଲୋକମାନେ ଯେନ୍ କହେସନ୍ ମା ମାଟି, ଯେନ୍ଟା କି ଆମର୍ ମାଏଟ୍ ଆକ୍ଚୁଆଲି ଆମର୍ ମା ଏ। ଯେନ୍ ଆମର୍ ଖାଇବାର୍ ପିଇବାର୍ ସବୁ ଜିନିଷ୍ କଲା, ସେଟା ତ ଆମର୍ ମା ଏକା। ଆମେ ତାର୍ ଉପରେ ଚାଲଲେ ବି ସେ ବିଚରା ବହୁତ ସହୁଛେ। ଅତି ଅତ୍ୟାଚାର କଲେ ବି ସହୁଛେ। ଦେଖ, ଏଟା ବର୍ତ୍ତମାନ ପହଞ୍ଚି ଆଇ ବସିନିନ। ଇନେ ଟିକେ ଖାଲ୍ ଏନ୍ତା ଥିସି, ପାଏନ୍ ଟିକେ ଜାଦା ରହେସି। ହେଇ, ଘବଲୋ ଗଲା। ଇଟା ଦେଖ, ଡୁଲି ମାନେ ଅଛେ। ଇଟା ଆମର୍ଟା ନାଇଁ ସେ, ଇଟା ମୋର୍ କାକା, ମୋର୍ ବବା, ସବକରଟା, ଆମର୍ ଯେନ୍ତା ଫ୍ୟାମିଲି ଅଛନ୍, ସବକରଟା ମିଶିକରି ଅଛେ। ବଡ଼ ଆମର୍ଟା ସେ ମୁଡ଼ସେ ଅଛେ, ହେଲା ସେ। ଛୋଟ୍ ଏ, ଏତେ ନାଇଁ ହୁଏ, 10-12 ପକେଟ୍ ହେସି, ବସ୍ତା ବି ନାଇଁସି। ଇଟା ମୋର୍ ବବା ମୁଗଟା। ଦେଖି ପାରୁଥ କେତେ ଦୂରେ ଇଟା ଜୁତୁଛି। ହେ ଟ୍ରାକ୍ଟର ଆସିକରି ଇଆଡ଼େ ଜୁତବା। ମୋର୍ ବବା ଘରଟା ଜୁତି ସାରିଲା ବେଲେ ଆମର୍ଟା ଜୁତବା। ତାପରେ ଇଆଡ଼େ ଯେନ୍ ଅଛନ୍ ମୋର୍ କକା ବବା, ସକରଟା ଜୁତବା। ଇଟା ଦେଖୁ ପାରୁଥିବେ, ଇଟା ହଉଛେ ଆମର୍ ଖେତ୍, ଇ ଛୋଟ୍ଟା, ଇଟା ମୁଇଁ ପଲ୍ହା ପକେଇଛେଁ। ଇଟା ମୋର୍ ବଡ଼ କାକା ଘରଟା। ଦେଖି ଚେକ୍ କରୁନ୍, କେନ୍ଟା ଖାଲ୍ ଢିପ୍ କାଣା ଅଛେ, କେନେ ମାନେ କେନ୍ଟା ଭୋଲ୍ ଫୋଲ୍ ବୋଲେ କଣା କଣି ହେଇଛେ, ପାଏନ୍ ଅଛେ କେଁ। ଇ ଦେଖ, ଧାନ୍ ପୁରା ଛୋଟ୍ ଛୋଟ୍ ଅଛେ ଦେ। ଲଟା ଗୁର୍ଦୁ ହେବା, ହେଥିର୍ ଲାଗି ମୁଇଁ ଜୁତେ ଦେବାର୍ ଲାଗି ଟ୍ରାକ୍ଟରକେ ଡାକି ଆନିଛୁଁ। ଇ ବାପରେ। ପାଏନ୍ ଇଟା ବର୍ଷୁଛେ, ଆଜ୍ ସକାଲୁ ବର୍ଷୁଛେ, ବର୍ଷୁଛେ, ନାଇଁ ଛାଡ଼ବାର୍ ତାଲି। ବର୍ତ୍ତମାନ ଚେକ୍ କରିଦେମା। ଦେଖ, ଇଟା ହଉଛେ ସେ ବଇଁଆଟି, ଯେନ୍ଟା ଆମେ, ସରି, ଆମର ବିଷକର୍ଣ୍ଣି, ଯେନ୍ଟା ଆମେ ଖଣ୍ଡିଆ ଦଣିଆ ହେଲେ ଯେନ୍ ହିଟେ ପଲେ ଯେନ୍ ବିଷକର୍ଣ୍ଣି ରେତି କରି ଯେନ୍ ଦେଇ ଦେଉଥିନୁ, ହେ ବିଷକର୍ଣ୍ଣି ଆମର ଏନେ ଗୁର୍ଦୁଟେ ଅଛେ, ହେଥିର୍ ଲାଗି ଆମେ ଚିନ୍ତା ନାଇଁ କରବାର୍। ସେ ଖଣ୍ଡିଆ ହେଲେ କାଣା ଦେବୁ, ଆଇ କରି ରେତି ଦେସୁ ଆର୍ ଦେଇ ଦେସୁ। ମୋର୍ ମା ଆରେ କହିଥିଲେ ଇନେ କେନେ ଭୋଲ୍ ଗୁଟେ ଅଛେ ବୋଲି କହୁଥିଲେ, ହେଥିର୍ ଲାଗି ଇଟା ଦେଖବାର୍ ଲାଗି ଆଇଛେଁ। ଦେଖି ଦେସି କେନେ ଭୋଲ୍ ଅଛେ କାଣା, ତଲକେ ଉତରିମି, ଚେକ୍ କରମି, ଭୋଲ୍କେ ଚୁଟି କରି ଫେର୍ ପଲାମି। ଇ ସାଇଡ୍ ତ ଜଣା ନି ପଡ଼ବା, ଇ ସାଇଡ୍ ଜଣା ପଡ଼ଲେ ହେତା, ଭୋଲ୍ କେନ୍ ଆଡ଼େ ପାଏନ୍ ଯାଉଛେ। ଇ ସାଇଡ୍ ତ ଟୋଟାଲ୍ ନାଇଁ ନ। ନାଇଁ, ଜଣା ତ ନାଇଁ ପଡ଼ବାର୍। ମୋର୍ ମା ହାରେ କହୁଥିଲେ ଭୋଲ୍ ଗୁଟେ ବହୁତ ବଡ଼ଟା ଅଛେ କହୁଥିଲେ। ବସ, ଏଇ ମୁଡ଼ସର୍ ସେ ମୁଡ଼ସର୍ ଚେକ୍ କନି, ହେଲେ ଭୋଲ୍ ବି ନି ପାଏବାର୍। ମାଏଟ୍ ପୁରା ଢସ୍କି ଯାଉଛେ ଇଆଡ଼େ କେନ୍ତା କି। କାଣା ହଉଛେ କିଜାନେ, ମାଏଟ୍ ପୁରା ଢସ୍କି ଯାଉଛେ। ଏ ଦେଖିବାର ବହୁତ ଟେ ବର୍ଷା ହଉଛେ, ଗାଡ଼ି ଆଇକରି ମାନେ ଜୁତିଛେ, ତଥାପି ଘଣ୍ଟା 1.5 ଘଣ୍ଟା ଲାଗ୍ବା, ତାପରେ ଆମରଟା ଜୁତାମୁ। ଓ ହୋ ହୋ ହୋ, କି ବର୍ଷା! ଇଟା ଆମରଟା ନାଇଁ ସେ, ଇଟା ଅଲଗା ଲୋକଟା, ଇଟା ଖାଲି ଆମରଟା। ଯେନ୍ ଏରିଆ ଦେଖୁଛେ, ରିଡ୍ ମଝିଟା ଯେତେ ଅଛି, ଇଟା ଆମରଟା ସବୁ।